ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ବହୁତ ସାରା ଭଲ୍ ପାଇବାର। ଏଇଟା ହଉଛେ 4 ତାରିଖର ଶୁକ୍ରବାର ଦିନ। ଏଇଟା ସକାଲୁ ସକାଲୁ ଆମେ ଏଇଟା 7 ବଜେ ବାହାରି ଯାଇଥିଲୁନ। ମୋର୍ ଶାଶ୍ ଶ୍ୱଶୁର୍ ଗୋଟେ ବି ଆଇଥିଲେ ଗାଁନୁ। ଏଇଟା ସମସ୍ତେ ଯାଉଛୁଁ। ଆମର୍ ପୂଜା ଲିଜା ନାଇଁ ଯିବାର୍, ସେମାନେ ଘରେ ଅଛନ୍। ଏଇଟା ଆମେ ବାହାରି ଗଲୁନ। ଏଇଟା ଯାଉଛୁଁ ଆମେ। ଆଉ ହେନ୍ତା କାମ୍ ପଡ଼ଲା ବୋଲି ବି ଯାଉଛୁଁ, ନାହେଲେ ଲକଡାଉନରେ ବି ନାଇଁ ଯାଇଥିତୁ। ଆଉ ଯିବାର୍କେ ପଡ଼ଲା ବୋଲିକିନା ଏଟା ଯାଉଛୁଁ। ଆପଣମାନେ ଆଗ୍କେ ଦେଖିଲେ ଜାନିପାରବେ ଆମେ କେନ୍କେ ଯାଉଛୁଁ ଯେ। ଆଉ ଏଇଟା ହଉଛେ ମେଟାକାନି, ଆମେ ଇନ ଅଟକିଥିଲୁ। ଇନ ପୂଜାପୂଜି ବି କଲୁ। ମନ୍ଦିର୍ ତ ବନ୍ଦ ଅଛେ, ବାହାରେ ନଡ଼ିଆ ଫଟଉଥିଲେ, ଆଉ ବାହାରେ ବି ନଡ଼ିଆ ଫଟାଲୁ। ଏଇଟା ଆମେ ଯାଉଛୁଁ। ଏଟା ସେ ରୋଡ୍ ସାଇଡ଼୍ରେ ଯେନ୍ ମନ୍ଦିରଟା ଅଛେ, ଆଉ ମେଟାକାନି ମନ୍ଦିର୍ ତ ଟିକେ ଭିତରକେ ଅଛେ। ଆପଣମାନେ ଯେ ଯେ ଆସିଥିଲେ ବି ଦେଖିଥିବେ, ଜାନିଥିବେ। ତେଣୁ ଆମେ ପୂଜାପୂଜି କଲୁ। ନିଜେ ନିଜେ ବାହାରେ ନଡ଼ିଆ ଫଟେଇ ଦଉଥିଲେ। ଏନ ଏଟା ମୋର୍ ଶ୍ୱଶୁର ଘରେ ନଡ଼ିଆ ପିଟିଥିଲେ ବାହାରେ। ଏନ ଅଟକିଥିଲୁ ବି 10-15 ମିନିଟ୍ ବାଗି। ଯେନ୍ମାନେ ବି ନାଇଁ ଦେଖି ମେଟାକାନି ମନ୍ଦିର୍, ଏଇଟା ହଉଛେ ଦେଖ, ମନ୍ଦିରଟା ତ ଭିତରକେ ଅଛେ, ଏଇଟା ରୋଡ୍ ସାଇଡ଼୍ର ମନ୍ଦିର୍ ଏ। ଇନ ବି ସବୁ ଯିବା ଆସବାର୍ ଲୋକମାନେ ପୂଜା କରସନ୍। ଏଟା ପୂଜାପୂଜି ସାରିଦେଲୁ, ଆଉ ତାପରେ ଆମେ ଯାଉଥିଲୁ। ଏଟା ରୋଜା ଛାଡୁଛେ ଗାଡ଼ି ନିକେ। ଠିକ୍ ଅଛେ, ଫେର୍ ଆପଣମାନେ ଦେଖୁନ୍ ଆଗକେ। ଇଟା ହଉଛେ ଉଲୁଣ୍ଡା, ଇଟା ଉଲୁଣ୍ଡାର ଟାଉନ୍ ଏ। ଆଉ ମୁଇଁ ସବୁ ଜାଗାନ ଭିଡ଼ିଓ ନାଇଁ କରି, ଆଉ ଯେନ୍ ଜାଗାନ ଯେନ୍ତା ଟିକେ ଟିକେ କରିଦେଇଛେଁ। ଇଟା ହଉଛେ ଉଲୁଣ୍ଡା। ଇଟା ତାର୍ ଟାଉନଟା ଉଲୁଣ୍ଡାର। ଆଉ କେନ୍ସି ଆନି ତ ଦୁକାନ ଦୁକୁନି ନାଇଁ ଖୁଲବାର୍ ଏତେ, ହେନ୍ତା ଗୁଟେ ଗୁଟେ ଦୁକାନ ଖୁଲିଥିଲା। ଆଉ ଇନ ବଜାର ବି ବସିଥିଲା। ବଡ଼୍ ଟାଉନ୍ଟେ। ମୁଇଁ ଏଟା ଦୁଇ ତିନ୍ ଥର୍ ଏଟା ଉଲୁଣ୍ଡାକେ ଆସିଛେଁ, ବେଶୀ ବି ନାଇଁ ଆସି। ଏଟା ହଉଛେ ରାସ୍ତା, ଉଲୁଣ୍ଡା ନୁ ଏଟା ଯାଉଥିଲୁ। ଆଉ ଏଟା କାଏଁ ଗାଁ ଯେ ମୁଇଁ ନାଇଁ ଜାନି, ଇନ ଅଟକିଥିଲୁ ଆମେ। ରୋଜା ଲାଗି ଆମର୍ ଚକୋଲେଟ୍, ଚିପ୍ସ ସବୁ ଏଟା ଘିନୁଥିଲୁ। ରାସ୍ତାରେ ଅଟକିଛୁଁ। ଆମେ ଇ ରାସ୍ତାରେ ଯାଉଛୁଁ ଇଟା। ଆଉ ଇଟା ହଉଛେ ସମ୍ବଲପୁର ଆଡ଼ର ରାସ୍ତା, ଆମେ ଯେନ୍ ଆଡ଼ୁ ଆସ୍ଲୁ। ଆଉ ଏଟା ମୋର୍ ଶଶୁର ଯାଇଛନ୍ ଆନବାର୍ ଲାଗି। ଆମେ ସବୁ ଇନ ଅଛୁଁ। ରୋଜା ଏଟା ଧରିଛେ। ଏଟା ଆମେ ନେଇକିନା ହେନୁ ପଲେଇ ଆସିଥିଲୁ। ଏଟା ରୋଜା ଖାଉଛେ। ଆମେ ଚାର୍ ଜଣ ଯାଉଥିଲୁ, ଆମର୍ ରୋଜା ହେଇକିନା ପାଞ୍ଚ ଜଣ। ଆମର୍ ପୂଜାଲିକେ ତ ନାଇଁ ଯିବାର୍, ଘରେ ଅଛନ୍। ଆଉ ଆମେ ଯେନ୍‌କେ ଇଟା ଆସ୍ବାର୍ କଥା, ଆମେ ପଲେଇ ଆସିଥିଲୁ ନ। ଇଟା ଆମେ ଆଇଛୁଁ ମୋର୍ ନନ୍ଦ ଘରନିକେ, ମୋର୍ ବଡ଼୍ ନନ୍ଦ ଘରନିକେ। ତାଙ୍କର୍ ଶାଶ୍ ଖରାପ୍ ହେଇଯାଇଛନ୍। ଇଟା ଦଶା ଦିନ ଆମେ ଯାଉଛୁଁ, ତାଙ୍କର୍ ଦଶା ଥିଲା 4 ତାରିଖ ଶୁକ୍ରବାର୍ ଦିନ। ଆଉ ମା ଘରୁ ତ ଯେନ୍ତା ହେଲେ ବି ଯାଏସନ୍ କପଡ଼ା ଲତା ନେଇକିନା, ଆଉ ହେଥିର୍ ଲାଗି ବି ଆମେ ଯାଇଥିଲୁ। ଆଉ ତାଙ୍କର୍ ଏଛେନ୍ ତ ଭୋଜି ଭୁଜା ସବୁ ବନ୍ଦ ଅଛେ, ହେଲେ ବି ତାଙ୍କର୍ ଯେନ୍ଟା ନୀତି ନିୟମଟା ନାଇଁ କରବେ କେଁ? ଆଉ ତାଙ୍କର୍ ଘରେ ଘରେ ଇଟା କଲେ, ବେଶୀ ଲୋକ୍ ବି ନାଇଁ ଡାକି। ହେଥିର୍ ଲାଗି ଆମେ ଇଟା ଯାଇଥିଲୁ। ଏରା ସବୁ ଇନ କନ୍ଦା କନ୍ଦି ବି କରୁଥିଲେ, ଏରା ମୁଇଁ ଟିକେ ଭିଡ଼ିଓ ବି କରିଦେଇଥିଲି। ତାଙ୍କର୍ ଶଶୁର୍ ଆଗରୁ ଖରାପ୍ ହେଇଥିଲେ ନ, ଆଉ ତାଙ୍କର୍ ଶାଶୁ ଇଟା ଖରାପ୍ ହେଇଛନ୍। ଇଟା ଯାଇଥିଲୁ ଆମେ ପଣାପାଲି ବୀରମହାରାଜପୁର, ଆଉ ଇନ ଯେନ୍ ପଣାପାଲି ନ ଗୁଟେ ଆଖି ଡକ୍ଟର ଅଛେ, ସେନ୍‌କେ ଆମେ ଟିକେ ଛାଡ଼ିକିନା ଯାଇଥିଲୁ ବୁଲି ଛକ୍‌କେ, ବେଲେ ଏଇଟା ଟିକେ ମୁଇଁ କରିଦେଇଛେଁ। ଆଉ ଯେନ୍ ଆଖି ଡକ୍ଟର, ଇନ ବହୁତ୍ ଲୋକ୍ ବି ଆସୁଛନ୍ ବହୁତ୍ ଦୂରୁ ଦୂରୁ ଆଖି ଅପରେସନ୍ କରବାର୍ ଲାଗି। ଏଇଟା ହଉଛି ଭିତରଟା। ଆଉ ବହୁତ ବଡ଼ ହସ୍ପିଟାଲଟେ ଅଛେ। ଏଇଟା ମୁଇଁ ବାହାରୁ ଟିକେ ଭିଡ଼ିଓ କରିଦେଇଥିଲି। ଏଇଟା ହଉଛି ବାହାରଟା। ଇନ ଆମେ ଆଲୁ ମୁଢ଼ି ବି ଖାଇଲୁ, ଥଣ୍ଡା ଫଣ୍ଡା ପିଇଲୁ ଆଉ ଗଲୁ। ଏଇଟା ବସିଛନ୍ ମୋର୍ ଶାଶ୍ ଘରେ, ଆଉ ରୋଜା ବି ଏଇଟା ଗାଡ଼ି ନ ଅଛେ। ଆମେ ଏଇଟା ତାଙ୍କର୍ ଘରୁ ଯାଇକିନା ଟିକେ ଛାଡ଼ିକିନା ଆସିଲୁ ଏଇଟା। ଇନ ଆଲୁ ମୁଢ଼ି ବାଲା ଗୁଟେ ଥିଲା, ଆଲୁ ମୁଢ଼ି ବି ଖାଇଲୁ। ରୋଜା ନାଇଁ ଖାଇବାର୍ ଆଲୁ ମୁଢ଼ି, ମୁଇଁ ନାଇଁ ଖାଏଁ କହେଲା। ଏଇଟା ଖାଉଛୁ ଇନ ବସିକିନା। ଏଇଟା 12 ବାଜି ଯାଇଥିଲା ନ। ଆଉ ଇନ ଏଇଟା ସାଉଣ୍ଡ ହଉଥିଲା, କହିଥିଲି ଏଇଟା, ଆଉ ଇନ ଭଏସ୍ ଓଭରଟା କମ୍ କରିଦେଇଛେଁ। ଏଇଟା ହଉଛେ ମୋ ନନ୍ଦ ଘରର୍ ଗାଁ ପଣାପାଲି। ଆଉ ଏଇଟା ମାଙ୍କଡ଼ ଦୁଇଟା ବି ଆସିଥିଲେ ତାଙ୍କର୍ ଗାଁକେ। ଦୁଇଟା କାଣା ବେଶୀ ହେଇଥିଲେ, ପାଞ୍ଚ ଛଅଟା ହେଇଥିଲେ, ସବୁବେଲେ ଆଏସନ୍ ବି। ଏଇଟା ମୁଇଁ ଫଟୋ ଟିକେ ଉଠେଇ ଦେଇଥିଲି। ଆଉ ଏଇଟା ମୋର୍ ଭଞ୍ଜା, ଆଉ ତାଙ୍କର୍ ସାଙ୍ଗ ଗୁଟେ, ସେଟା ତାଙ୍କର୍ ବଡ଼ ବାପାର ପୁଅଟେ, ତିନିଟା ଭଞ୍ଜା ଲାଗବେ। ଏଇଟା ଆମେ ଟିକେ ଛାଡ଼ିକିନା ଫେର୍ ପଛେ ବୁଲି ଯାଇଥିଲୁ, ଛକ୍ ଆଡ଼େ ଯାଇଥିଲୁ, ବେଲେ ଏଇଟା ସେମାନେ ବି ଆମର୍ ସାଙ୍ଗେ ଯାଇଛନ୍। ଏଇଟା ଟିକେ ଏଇଟା ଭିଡ଼ିଓ କରିଦେଇଛେଁ। 4 ବଜା ବେଲର୍ଟା ଏଇଟା। ଏଇଟା ଆଜ୍ଞା ରାନ୍ଧୁଛନ୍ ରାତିରେ ତରକାରୀ। ଏଇଟା ବସେଇଥିଲେ ଭାତ୍, ଆଉ ଏଇଟା ରାନ୍ଧୁଛନ୍। ଏଇଟା ମୋର୍ ନନ୍ଦ ଘର ଘରେ ଏଇଟା ରାନ୍ଧୁଛନ୍ ତରକାରୀ। ବେଶୀ ଲୋକ୍ ତ ହେନ୍ତେ ନାଇଁ ଥାଇ, ଆମେ ଖାଲି ଥିଲୁ, ମାନେ ତାଙ୍କର୍ ବହ ମାନଙ୍କର୍ ଘରୁ ମା ଘର୍ ମାନକୁ ଖାଲି ଆସିଥିଲେ, ଆଉ ତ ହେନ୍ତେ ବେଶୀ ଲୋକ୍ ନାଇଁ ଆସି। ଆଉ ଏଇଟା ରାନ୍ଧୁଛନ୍ ତରକାରୀ, ଏଇଟା ମୁଇଁ ମସଲା ମୁସଲି ବି ପକେଇ ଦଉଥିଲି। ସେ ତ କେବେ ରାନ୍ଧନ୍ତି ନାଇଁ, ମତେ ପକଉଥିଲେ, କାଣା ପକାମି, କାଣା ପକେଇଦିଅ ବୋଲି କହୁଥିଲେ। ଆଉ ଇନ ଲାଇନ୍ ବି ନାଇଁ ଥାଇ, ଟିକେ ଅନ୍ଧାର ଦିଶୁଥିଲା, ଆଉ ଟିକେ ବେଲ୍ ବି ବୁଡ଼ି ଯାଇଥିଲା ନ ଏଇଟା। ଆଉ ଏଇଟା ଲାଇଟ୍ ଦେଖିକିନା ରାନ୍ଧୁଛନ୍, ପଛେ ଫେର୍ ବଲ୍ବ ଜଲାଲେ। ଏଟା ମସଲା କଷି ସାରିଲିନ, ସବୁ ମସଲା ମୁସଲି ଦେଇକିନା ଏଟା ଏଛିନି ଦେଇ ଦେଇଛନ୍ ଟମାଟର। ଏଟା ଦଶା ଦିନ ରାତିରଟା, ଆମେ ଯେନ୍ ଦିନ ଗଲୁ ହେ ଦିନ ରାତିରଟା। ଏଟା ନୁନ୍ଟା ମୁଇଁ ପକେଇ ଦଉଥିଲି। ଆଉ ଭଲ୍ ବି ରାନ୍ଧୁଥିଲା, ସେମାନେ ତ କେବେ ହେନ୍ତା ନାଇଁ ରାନ୍ଧନ୍, ଭଲ୍ ରାନ୍ଧିଥିଲେ, ଭଲ୍ ଲାଗୁଥିଲା। ଆଉ ଏଟା ସବଜି ମସଲା ପକଉଥିଲେ। ଆଉ ତାଙ୍କର୍ କାମ୍ ଘର୍ ଦିନଟା ଆଉ ଗୁଟେ ବ୍ଲଗ୍ରେ ଦେମି, ସେୟାର କରମି ଆପଣମାନକର୍ ସାଙ୍ଗେ ଯେନ୍ଟା ବି ହେଇପାରବା। ଆଉ ଆଜିର ବ୍ଲଗ୍ଟା ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ କମେଣ୍ଟ କରିବେ। ଆଉ ନୂଆ ଯଦି ଆମର୍ ଚ୍ୟାନେଲ୍ରେ ଅଛନ୍ ବେଲେ ବି ସବସ୍କ୍ରାଇବ୍ କରିଦେବେ। ଏଟା ଆଜ୍ଞା ରାନ୍ଧୁଛନ୍ ତରକାରୀ। ରହିଲି, ଫେର୍ ଦେଖା ହେମା ନେକ୍ସଟ ବ୍ଲଗ୍ରେ। ବାଏ।